Hello guys, welcome to vlogs. ତ ଆଜ୍ ହଉଛେ ଦିନ ଶନିବାର, ଆଜ୍ ଆମର କିନି ପଲ୍ହା ରୁଆ ଚାଲିଛେ। ତ ଯିମା ପଲ୍ହା ରୁଆର ଦେଖମା ବୋଲି ଭାବୁଛେ ବୋଲେ ତ କାଣା ହେସି କି ଆମର୍ ଗାଁର୍ ମେହେଜି ଟୁକେଲ୍ ମାନେ ଯେନ୍ ଥିସନ୍ କିନି ହୋ, ମାନେ କିନି ପୁରା ଲାଜେ ହେଇଯାଏସନ୍ ଗାଇସ୍ ମାନେ। ତ ମୁଇଁ କିନି ଭିଡ଼ିଓ ବନାବାର୍ କେ ସେଥିର୍ ଲାଗି ଲାଜେ କିନି ନା ବନେ। ତ ସେମାନେ ବି ଲାଜେ ହେଇଯାଏସନ୍, ମୁଇଁ ବି ଟିକେ ଲାଜେ ହେସି। ଆଉ ମୁଇଁ ବନାତି ବୋଲେ ତ ମାନେ କିନି ଖାଲି ଏନ୍ତା ଭଏସ୍ ଓଭର୍ ନା, ପଛେ ପଛେ ଭଏସ୍ ଓଭର୍ ଦେତି, ଆଉ ଭିଡ଼ିଓଟା କିନି ଷ୍ଟାର୍ଟ କରି ନେତି। ହେଲେ କାଁ କରବ, ସେମାନେ ଯେତ୍କି ବେଲେ ଦେଖିପାଇବେ କିନି ଭିଡ଼ିଓ ବନଉଛେ ବୋଲିକିରି, କ୍ୟାମେରା ଅନ୍ କଲାନ ବୋଲିକିରି, ତାପରେ ଲାଜେ ହେଇଯିବେ, ଏନ୍ତା ଏନ୍ତା ସେନ୍ତା ସେନ୍ତା ବୋଲି ବସିଗଲେ ମୁଇଁ ଭିଡ଼ିଓଟା ଆଉ ନା ବନେ। ତଥାପି ଚେଷ୍ଟା କର୍ମା ବ୍ଲଗ୍କେ ବନାବାର୍ କେ ବୋଲଛେ। ସିଆଡ଼େ ଚାଲିଛେ, ମୋର୍ ବ୍ୟାକ୍ ସାଇଡ଼୍ ଦିଶୁଥିବା କି ଜାନିଛେ, ପହଲା ଆମର ଷ୍ଟାର୍ଟ ହେଇଗଲାନ। ତ ଚାଲ, ଅଛେଁ ଯେହେତୁ ଖେତେ କିନି, ତ ବନାବାର୍ ଚେଷ୍ଟା କର୍ମି। ଆଉ ଯଦି ନାଇଁ ହେଲା, ଗିଣାନ୍ ତାକଡ଼େ ତାକଡ଼େ କିନା ରାଉରକେଲା ବଏଲା। ତ ଚାଲ ବ୍ଲଗ୍ରେ ମାନେ ଇନୁ ଥାଇକରି କିନି ପୁରା କ୍ୟାମେରାକେ ଜୁମ୍ କରି ଟିକେ ଦେଖେଇ ନଉଛେ ତମକୁ ଗାଇସ୍ ମାନେ। ତ ଏଟା ଚାଲିଛେ ଆମର ପହଲା ମରା ଚାଲିଛେ, ଦେଖିପାରୁଥିବେ ସେଟା ଦିଶୁଛେ ଟିକେ ଟିକେ। ତ ସେନ ପହଲା ମାରୁଛନ୍। ତ ଚାଲ ଗାଇସ୍ ମାନେ, ଯିମା ସିଆଡ଼କେ ବୋଲି ଭାବୁଛେ, ତ କାଣା ହଉଛି। ଫାଇନାଲି କିନି ଆମର ଦେଖ ଗୁଟେ ଡୁଲି କଦା ସରିଗଲାନ। ତ ଦେଖୁଥିବ ପୁରା ପ୍ୟାନ୍ କିନି ବନି ଟିକେ ରହିଛେ, ସେଥିର୍ଲାଗି କାଦୁ ଟିକେ ଜଷ୍ଟ ସେନ୍ତା ହେଇଛେ। ଆଉ ସିଆଡ଼େ ଚାଲ ଦେଖ, ଏଟା କମ୍ପର ତା ମାରଲା କରା ହଉଛେ, ତରା ତରା ଯେନ୍ କିନି ରହିଛେ, ଆର୍ ତରା ତରା କିନି ଗାଇସ୍ ମାନେ। ତ ସେଟା କି ଏଟା କମ୍ପରରେ କିନି ଆମର ସାନ୍ଟା ଠିଆ ହେଇଛେ। ଆଉ ଘିଚା ଚାଲିଛେ ଏଟା। ତ ଗାଇସ୍ ମାନେ, ଏଟା କିନି ଦେଖ, ଆମରଟା କିନି ପହଲା ମରା ସରିଗଲାନ ଅଧା। ତାପରେ କିନି ଅଧା ଏଟା ମାରୁଛନ୍, ବେଲେ କିନି ମୋର୍ ମା ମାରି ଲାଗୁଛେ, ଆଉ ଗୁଟେ ମାମାଟେ ମାରୁଛନ୍, ଆଉ ସବେ ମାରି ମୁରା ସେ ନେଲେନ। ଆଉ ଏତ୍କା ଖାଲି ସବୁ ଏତ୍କା ଦୁହୁରାଲେ ହେଲା ବୋଲେ ତ। ଆଉ ଗାଇସ୍ ମାନେ, ଏଟା କିନି ଭରୁଆ ନାନ, ନିଜେ ନିଜେ ସବୁ ଦୁହୁରାସନ୍, ନିଜେ ନିଜେ କରସନ୍। ଆଉ ଏଟା ଆମର୍ ଗାଁ ଲୋକ୍ ଯେନ୍ଟା କି 18 ଲୋକ୍ ଅଛନ୍। ତ ଗାଇସ୍ ମାନେ, ଏଟା ଇହାଛିନ୍ ରୁଇବେ, ଆରମ୍ଭ କରବେ ଏତ୍କା ରୁଆଟା। ତ ଚାଲ ଦେଖମା, ଭିଡ଼ିଓରେ କଣ୍ଟିନ୍ୟୁ କର, ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବ, ଯେନ୍ତା ମୁଠେ ହିଁ ନାଇଁ ବୋଲବେ। ସିଆଡ଼େ ଦେଖିପାରୁଥିବେ ଏଟା କମ୍ପର ମରା ଯାଉଛେ, କମ୍ପର କାଣା ହୋ, କାଦୁ କୁଦା ଟିକେ ଘିଚା ଘୁଚି ଯାଉଛେ। ଆଉ ପ୍ୟାନ୍ କିନି ଆମର ଡୁଲେ ଲେଖା ହେଇଛି ହୋ। ଇଆଡ଼େ ଭିଡ଼ିଓ ଭଲ୍ ନା ଦିଶେ। ହାଁ? ଗୁଟେ ଅଛେ ବୋଲେ ଯୋଡ଼େ ଅଛେ। ହ୍ୟାଲୋ ଗାଇସ୍ ମାନେ, ଆଜକା ହଉଛେ ଆମର ନେକ୍ସଟ ଦିନ, ମାନେ କିନି ଆଜ୍ ରବିବାର, କାଲି ଥିଲା ଶନିବାର, ଆଜ୍ ଥିଲା ରବିବାର। ତ ଆଜକା ମୁଇଁ ବଲଉଛେ ପୁଟଲ। ଆଉ କାଁ କର୍ମା କହ? ଫଟା ଶାଢ଼ୀ ପିନ୍ଧ ବାହାରି ପଡୁଛେ। ତ ଇଟା ଦେଖ, ଇଟା ପ୍ୟାନ୍ ମୁଇଁ ବଲଉଛେ, ଲାଷ୍ଟ ପଟି ଥିଲା, ତ ସେଦିନ କିନି ବଲେଇଥିଲି ଇଟା। ଆଉ ଦୁଇ ପଟି ମାନେ କିନି ପଟି ହେତୁଟା ରହିଥିଲା। ଆଉ ସେ ଆମର୍ ପଛଆଡ଼େ ଦିଶୁଥିବା ସେ ହିଟା ଦେଖ, ଦିଶୁଛେ କିନି ଯେ ସେଟା ଅଛେ ଦୁଇ ପଟି, ଦୁଇ ଦୁଇ ପଟି, ଚାର୍ ପଟି। ତ ସେଟାକେ ବଲାମି ବୋଲି ଭାବୁଛେଁ, ଟାଇମ୍ ତ ହେଇଗଲାନ 10 ପାଖ୍କେ। ଆଉ ସବୁଆଡ଼େ ଏଟା ଫଟା ଟୁଟା ସାର୍ଟ ପ୍ୟାଣ୍ଟ ପିନ୍ଧ ବାହାରି ପଡୁଛେ, କାଁ କର୍ମା କହ? ପଇସା ନାନ। ତ ଚାଲ, ଶାଗ୍ ଗୁଡ଼ା ତ ବୁନବାର ଅଛି, ପୁଟଲ ତ ଦେଖାଉଛେ। ତରା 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 କିନି ମୁଇଁ କାଟି ନଉଛେ, ଇଞ୍ଚରେ ନଉଛେ, ମାନେ କାଟି କାଟି କରି ଶାଗ୍ ବୁନା ହଉଛେ। ଆଉ ଏଟା ପ୍ୟାନ୍ ଦିଆ ହଉଛେ, ଦେଖ କେନ୍ତା ପ୍ୟାନ୍ ଦେସନ୍ ଯେ ଗାଇସ୍ ମାନେ। ଯେନ୍ ମାନେ ତ ଦେଇଥିବ ଜାନିଥିବ ହୋ, ଯେନ୍ ମାନେ ନା ଦେଇଥିବ ଟିକେ ଦେଖିନିଅ କେନ୍ତା ପୁଟଲ ବରା ହେସି। ତ ଏଇ ପୁଟଲ ବାରି କିନି କିଛି ରେଞ୍ଜ ରୁଞ୍ଜ ନା କାଟବାର୍ ତ ରୁଇ ରୁଆ ବଲ ତ ଏଟା ସବୁ କିନି ଉଲା ହେଇଛେ। ଆଉ ଏଟା ମାନେ ସବୁ ଏତକର୍ କର୍ମା କାଁ କରି ଫୁଲ୍ କଷି ବିଲ୍ ଆସି ବସଲାନ ତ ଜଲ୍ଦି ଜଲ୍ଦି ଗାଡ଼ିଲେ ସିନେ ହୋ ପଇସା ଆଏବା, ପଇସା ମନି। ତ ଚାଲ ହୋ ଗାଇସ୍ ମାନେ, ଏଟା ଶାଗ୍ ଗୁଡ଼ା ତ ବୁନସି, ତାପରେ ଯିମା କେନ୍ ଆଡ଼କେ। ତ ଗାଇସ୍ ମାନେ, ଚାଲିଛେ ଏଟା ଆମର ପହଲା ରୁଆ। ଆଉ ଆଜକା ହଉଛେ ନେକ୍ସଟ ଦିନର ଭିଡ଼ିଓ ଜାନିଥିବ ତ ମୁଇଁ କହିଦେଲି ତମକୁ ସେଟା ଶନିବାର ଦିନ ଥିଲା, ଏଟା ରବିବାର ଦିନ ବୋଲିକିରି। ଆଉ ଆଜକା ଆମକୁ ଯାତ୍ରା ବିଲ୍ ଦେଖି ଯିବାର ଥିଲା ସରଣ୍ଡା, ତ ମୁଇଁ କିନି ଜଲ୍ଦି ଜଲ୍ଦି ଚାଲ ବୋଇଲି ଗାଇସ୍ ମାନେ, ଆଉ ଭିଡ଼ିଓ ଟିକେ ବନେଇ ନେମା ବୋଇଲି, ପୁରା ଧୁରକୁଟା ଲେହେଟେଇ ନେମା, ପୁଲଟେଇ ନେମା, ଆଉ ପହଲାକେ ଜଗେଇ ନେମା ବୋଇଲି। ଆଉ ଏଟା କିନି ଦେଖ ଖଣ୍ଡିଆ କହିଛନ୍, କାଲିର ଅଧା ରୁଇଥିଲେ, ଆଜିର ଅଧା ରୁଇବେ। ଆଉ ତାକର୍ ରୁଆ ତ ଭିଡ଼ିଓ ମୁଇଁ ନା ବନେଇ, କାଏଁ କରି ସେମାନେ ଟିକେ ଲାଜକୁରିଆ, ବହୁତ ଲାଜେ ହେବେ ବୋଇଲି। ଆଉ ମୁଇଁ ଭିଡ଼ିଓ ଗୁଡ଼ା ଟିକେ ନା ବନେଇ ବୋଇଲି। ଆଉ ଏଛା ତ ଭୁଜି ଭୁଜା ଫେର୍ କରବେ ବେଲେ କିନି ଭିଡ଼ିଓଟା ମୁଇଁ ବୋଲେ ତ ଦେଖେଇ ବି ନା ପାରିଲି ଭଲସେ ବୋଲେ ତ ଭୁଜିର ଅଧା ଅଧା ବନେଇଥିଲେ, ଅଧା ଅଧା ଦେଖେଇଛେ। ଆଉ ଦେଖିପାରୁଥିବେ ଏଟା କେନ୍ ହିସାବରେ ରୁଆ ହେଇଛି ଯେ, ଏଟା ଖଣ୍ଡିଆ କହିଛନ୍, ଏଇ ଖଣ୍ଡିଆଟାକେ କମ୍ପ୍ଲିଟ୍ କରିନେବେ ବୋଲେ ତ ଗାଇସ୍ ମାନେ। ଆଉ ହେଟେ ପୁଲଟାଇ କରି ତ ଜଗେଇ ଜୁଗା ନେବେ, ଆଉ ତାପରେ ଆମରଟା ଖତମ୍ ହେଇଯିବା। ତାପରେ ଆମର ରନ୍ଧା ବଢ଼ା ଇଆଡ଼େ ଭୁଜି ଭୁଜା ଫେର୍ କରମୁ ବୋଲଛନ୍, କେତେବେଲେ କରବି ଯେ କି ଇଆଡ଼େ ବୋଲେ ତ। ହେଲା କିନି ଆମର ସାନ୍ଟା ଇଆଡ଼େ ଦେଖିବା ରେଡି ହେଇଗଲାନ ରାନ୍ଧବାର୍ ଲାଗି। ତ ଏଟା ଜୁଏ ପ୍ୟାନ୍ ତତଉଛେ, ଜୁଏ ପ୍ୟାନ୍ ନାଇଁ ହୋ, ପ୍ୟାନ୍ ତତଉଛେ, ଜୁଏ ଜାଲି କରି। ତ ଗାଇସ୍ ମାନେ, ଆଜକା ପୁରା ଭଲ୍ ଭଲ୍ ଆଇଟମ୍ ବନବା ଏନ୍ତା ଲାଗୁଛେ। ହେଲା କିନି ଘରେ ଆମର କିନି ବନିଥିଲା କାଣା କି ଡାଲମା ବନେଇଥିଲୁ, ଆଉ କିନି ଖେଦ୍ରେ କିନି ମାଂସ ଆଉ ଭାତ ରନ୍ଧା ହେଇଥିଲା ହୋ ଗାଇସ୍ ମାନେ। ତ କାଁ କର୍ମା କହ, ଭିଡ଼ିଓଟା ତ ମୁଇଁ ଦେଖେଇ ନାଇଁ ପାରିଲି, କାରଣ କି ମତେ ଯାତ୍ରା ଦେଖି ଯିବାର ଥିଲା, ବେଲେ ବେଲେ କିନି ମୁଇଁ ପଲାଲି। ଆଉ ଏଟା ହେନ ଗଲା ଫେର୍ ଆମକୁ କିନି କର୍ଲା ଶାଗ୍ ଗୁଡ଼ା ତୁଲବାର ଅଛେ, କର୍ଲା ଶାଗ୍ ତୁଲିକରି ଘରକେ ନେବାର ଅଛେ, କାରଣ କି ଘରେ ଯେ କର୍ଲା ଶାଗ୍ ଏଟା ବୋଲଛୁ। କେଁ କରି ଶନିବାର ଥିଲା ବେଲେ କିନି ଗାଇସ୍ ମାନେ, ଶନିବାର ଦିନ ନା ଖୁଆଲୁ, ଆଉ ଶନିବାର ଦିନ ନା ତୁଲି ନ ବେଲେ କିନି ଆଜକା ତୁଲମୁ ବୋଲଛୁ। ଆଉ ଗୁରୁବାର ଦିନ ବିଲ୍ ଖାଇ ନେମା ବେଲେ କି ଚଲ ଆଜକା ହିଁ ତୁଲି ନେମା ଆଉ ଖାଇ ନେମା, ହେଟେ ପୁଲଟେ କରି ବୋଇଲୁ। ଆଉ ଇହାଚିନି ଯାଇକରି ମୁଇଁ ତୁଲି ନେମି ହୋ, ଆଉ ଲମ୍ବା ଭଏସ୍ ଓଭର୍ ଦେବ କିନି ଟିକେ ମୋର୍ ତଣ୍ଟି ଟିକେ ଶୁଖି ଯାସି ହୋ, ପୁରା ସଁ ସଁ ଲାଗି ଯାସି। ତ ଚଲ ବ୍ଲଗ୍ରେ ଏନ୍ଜୟ କର ହୋ। ତ ଗାଇସ୍ ମାନେ ଦେଖ, ଚାଲିଛେ ଏଟା ଆମର୍ କର୍ଲା ଶାଗ୍ ତୁଲା ଅଛି, କର୍ଲା ଶାଗ୍ ହେବା, କର୍ଲା ଶାଗ୍। ହେ ଆଡ଼େ ଲସ ଲସ ହଉଛେ ବୋ। ଯେ ହେ ମୁହଁଟା ନା ତୁଲତୁ, ଏଟା ଭଲଟା ଅଛି। ହାଁ? ତାପରେ ପାତଲଘଣ୍ଟା ଆଗତୁରୁ ବାହାରିଥିଲା ରେଟ୍ରେ ଅମରେଇ ତେଲ ବନେ ଫଲିଛି ପାତଲଘଣ୍ଟା। ଇ ଫାଲଟା କେନ୍ତା ଗୁଛା ଗୁଛା ହେଇଛେ ଦେଖ, ସେ ଭିତରଟା ଟିକେ ଭଲ୍ ନାହିଁ। ତ ଏଟା କର୍ଲା ଶାଗ ଅଛେ, କର୍ଲା ଶାଗ ଗଛ ଠୁସ୍ କର୍ଲା। ତୁଲମି ଯେ। କର୍ଲା ବେଲେ ଗୁଟେ ଗୁଟେ ଅଛେ। ଯେନ୍ ତମେ ଜାନିଥିଲେ କର୍ଲା ଶାଗ ତୁଲିକରି ତ ଲିପି ରାନ୍ଧୁଛନ୍ ଇହାଚିନି, ଆଉ ପାତଲଘଣ୍ଟା ଖଟାରେ ଇହାନି କର୍ଲା ଶାଗ ଦିଆଯିବା। ଦେଖ, ଖଟା, ଖଟା, ଖଟା। ମାନେ ଏତ୍କି ପାତଲଘଣ୍ଟା ଦେଇଛନ୍ ଯେ ନା କହନା। ବୋଇଲେ ଶାଗ୍ କେ ଫେର୍ କେନ୍ତା ସିଝେଇଛନ୍, ବଦେଇ କରି ସିଝିକରି କାଣା ହେଇଛେ ଦେଖ ତ। ଅଲଗା ଦିନ କର୍ଲା ଶାଗ, ଆଜିର କର୍ଲା ଶାଗ ଟେଷ୍ଟ କରି ଦେଖବ। ଏ ଦେଖ, ତରକାରୀ ହେଇଗଲା ନା। ସେ ଶାଗ୍ କାଣା ଫେରାଇ ହେବା, ଆଉ ଏଟା ତ ଚିପି ନେଇଯା ପୁରା ବଦ ବଦେଇ ନେଇଛେ ଆଉ। ନୁନ୍ ଦେଲ ଯେ ପାତଲଘଣ୍ଟା ତ ପାଏନ୍ ବାହାରଲା। କର୍ଲା ଶାଗ। ସେଟା କର୍ଲା ଶାଗ ଦେଖ। ମାନେ କି ଆଜି କର୍ଲା ଶାଗ କି ତରକାରୀ ତୁନ୍ ହେଇଗଲା, ନିଜେ ବି ଭାବି ନାଇଁ ପାରବ। ପାଏନ୍ ଦେମା। ହାଁ? ଏନ୍ତା ପାଏନ୍ ଟିକେ ଦେଇନି, ଝୋଲ୍ କରିନେମା। ଆଜି କର୍ଲା ଶାଗ ଝୋଲ୍ଟା ଖାଏମା, ସାର୍ ପୁରା ସେ ଭାତ ସାନିକରି ସରପୋ ସରପୋ ଖାଏମା ତା। ତ ଏଇଟା ହଉଛେ, ଇଆଡ଼େ ବରି ରଖିଛନ୍ ଫେର୍ ଦେବାର୍ ଲାଗି। ମାନେ ରାବତ କିନି ଆଜ୍ ଭୁଜି କରା ହଉଛେ, ତ ପଲେଇ ଆଲାନ, ଏଟା ତଡ଼କା ଅଲଗା ହେବା ଇହାଚିନି। ଦେଖ ଦିଆ, କେନ୍ତା ଗର୍ଜି ଗଲା ଦେଖ ଗାଇସ୍ ମାନେ। ଏଟା ଚଲା ଅଛି କାଣା କି, କାଣା ବନା ହଉଛି କେନା? ଡାଲମା। ଏଟା ହଉଛେ ଡାଲମା। ତ ଡାଲମା।